ଯେନ୍ଟା ମୁଇଁ ପିନ୍ଧିଛେଁ ନବକୋଠିର ଡିଜାଇନରେ। ଏ ଦେଖୁନ୍, କମ ରେଟରେ ନବକୋଠି, ଏ ଦେଖୁନ୍, ଆଁଚଲ ଟା। ଇଟା ସିଙ୍ଗଲ ବର୍ଡର ରେ ବ୍ଲାଉଜ ପିସ୍ ୱାର୍କ। ବ୍ଲାଉଜ। ୟୁନିକ ଡିଜାଇନ ସାଙ୍ଗେ ୟୁନିକ କଲର ବି ମିଲି ଯାଉଛେ ଆପଣ ମାନଙ୍କୁ। ଅଲ୍ ସପ୍ଟା ପୁରା ବହୁତ ସୁନ୍ଦର ଡିଜାଇନ ଟେ ପୁରା କମ ପ୍ରାଇସ ରେ ମିଲି। ଇ ଶାଢ଼ୀଟା ଦେଖୁନ୍, ସବୁବେଲେ ଆମର ଡିମାଣ୍ଡିଂ ଶାଢ଼ୀ ରହିଛେ। ସମ୍ବଲପୁରୀ ଦିନ ଲାଗି ଆପଣ ମାନେ ଏବେରୁ ଘିନି ରଖୁନ୍, ଆପଣଙ୍କୁ ବହୁତ କମ କମ ପ୍ରାଇସ ରେ ୟୁନିକ ୟୁନିକ ଡିଜାଇନ ମିଲିଯିବା। ଡବଲ ବର୍ଡର ରେ ପେରେ ପେରେ ଡିଜାଇନ, କେତେ କମ କମ ପ୍ରାଇସ ରେ ୟୁନିକ ୟୁନିକ ଡିଜାଇନ ଅଛି। ଦେଖୁନ୍। ଲାଇଟ କଲର ରେ ବି ଦେଖୁନ୍, ସବୁବେଲେ ଆମର ଡିମାଣ୍ଡିଂ ଶାଢ଼ୀ ରହିଛେ, ଏଇଟା ବି ଷ୍ଟକ୍ ଆଉଟ ହେଇଯାଇଥିଲା। ସିଙ୍ଗଲ ବର୍ଡର ରେ ମାଛ ଧଡ଼ି। ହେଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ବୈଷ୍ଣବୀ ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପ ର କଲେକ୍ସନ ଦେଖମା? ଆଜି ସବୁ କମ ରେଞ୍ଜ ରୁ ଯେନ୍ତା ଦେଖାସୁଁ କଲେକ୍ସନ ମାନେ, ସବୁ କମ ରେଞ୍ଜ ରୁ ଷ୍ଟାର୍ଟ କରିକି ଆଜି କିଛିଟା ନୂଆ କଲେକ୍ସନ ଆସିଛେ, ସେଟା ଦେଖମା ସବୁ କଲେକ୍ସନ ମାନେ ମିଶାଗୁଲା ଯେନ୍ତା ଦେଖସୁଁ, ମିଶାଗୁଲା ସବୁ କଲେକ୍ସନ ମାନେ ଦେଖମା। ଆଉ ଆଜି କେତେ ରୁ ଷ୍ଟାର୍ଟ କରମା ଯେ? ଆଜି ଦେଖୁନ୍, ଆମର ପାଖେ ତ ସବୁବେଲେ ଆମେ ଦେଖଉଛୁଁ 700 ରେଞ୍ଜ ରୁ ଷ୍ଟାର୍ଟ ଅଛେ। ଯେନ୍ ମାନେ ବି ଭିଡିଓ ଦେଖୁଛନ୍, ଯଦି ସେମାନଙ୍କୁ ଯଦି ଦରକାର କମ ରେଞ୍ଜ ର 700 ରୁ, ମାନେ 700, 1000, 1200, ଆପଣ ଯେନ୍ ରେଞ୍ଜ ର କହବେ, 1400, ସବୁର ଆପଣଙ୍କୁ ଫଟୋ ପଠେଇଦେମା। ଆପଣ କହବେ ଯଦି ଆମେ 700 ରୁ ଆଜି ନାଇଁ ଦେଖଉଁ, ଆଜି 1700 ରୁ ଦେଖାମା। ଦେଖୁନ୍, 1700। 1000, 1200 ସବୁ ରେଞ୍ଜ ର ଆସବା, ଆପଣ ମାନେ ଯଦି କହବେ, ସେଟା ଦେଖେଇଦେମା। ଆ ଦେଖୁନ୍, ଏଟା ଆସବା 1700 ରେ। ଏଟା 1700। କଲର ମାନେ ବି ଆସିଯିବା ଏଇଟା। ତାର କଲର ଅପସନ ବି ସବୁ ଆସି କଲର ଅପସନ ମାନେ ବି ସବୁ ଆସିଯିବା। ଦେଖୁନ୍, କଲର ଅପସନ ରେ ବି ତାର ଆସି ଯାଉଛି। ତାର କଲର ଅପସନ ମାନେ ବି ଆସିଯିବା। ଦେଖୁନ୍, ସେଟା ମଝିରେ ରେଡ ଥିଲା, ସାଇଡ ରେ ବ୍ଲାକ୍ ଥିଲା, ଏଟା ମଝିରେ ବ୍ଲାକ୍ ଆସବା। ମଝିରେ ବ୍ଲାକ୍ ଆଉ ସାଇଡ ରେ ରେଡ ଅଛି ନା? ରେଡ ଅଛି। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ମେରୁନ ଆଉ ବ୍ଲୁ ରେ ନୂଆ କଲର କମ୍ବିନେସନ ରେ ଆସିଛେ। ସେମ୍ 1700 ଟଙ୍କା। ସେମ୍ 1700 ଆସବା। ଏ ଦେଖୁନ୍, ଏଟା ଗୋଟେ ୟେଲୋ ରେଡ ରେ ଆସବା। ଦେଖୁନ୍, ୟେଲୋ ରେଡ ରେ ଆସୁଛେ। ଯାହାକେ ଯେନ୍ଟା ଭଲ ଲାଗୁଛେ, ଜଲଦି ଜଲଦି ସ୍କ୍ରିନଶଟ ମାରିକରି ବୁକିଂ କରୁନ୍। ସ୍କ୍ରିନଶଟ ମାରୁନ୍, ତାର ଫୁଲ ଫଟୋ ଯଦି କହବେ ବେଲେ ତାର ଫୁଲ ଫଟୋ ମିଲିଯିବା। ଦେଖୁନ୍, ସବୁ 1700 ର କେତେ ସାରା କଲେକ୍ସନ ଅଛେ। ଏଇଟା ସବୁ କଲର ଅପସନ ରେ ବି ସବୁ ଆସି ସେଟା ରେଡ ରେ ଯେନ୍ ମଝିରେ ରେଡ ଥିଲା, ସେ ତାର ଡିଜାଇନ ଟିକେ ଅଲଗା ଅଛି। ଏଟା ଛୋଟ ଛୋଟ ପ୍ରିଣ୍ଟ ଟିକେ, ତାର ଡିଜାଇନ ବି ଅଲଗା। ଏଟା ଡିଜାଇନ ଅଲଗା ଅଛି। ଦେଖୁନ୍, ସେଟା ବର୍ଫି ଡିଜାଇନ ଉପରେ ଥିଲା, ଏଇଟା ଛୋଟ ଛୋଟ ପ୍ରିଣ୍ଟ ଉପରେ ଅଛି। ଦେଖୁନ୍। 1800 ରେଞ୍ଜ ରେ ଆସବା, ଦେଖୁନ୍। 1800 ରେ ଧଡ଼ି ସପ୍ଟା। ଧଡ଼ି ସପ୍ଟା ପ୍ଲେନ ରେ, ଏତାର ଆଁଚଲ ଦେଖୁନ୍। ଆଁଚଲ ବି ବହୁତ ଗର୍ଜିୟସ। ଦେଖୁନ୍, ଏଇଟା ହଉଛେ ଆଁଚଲଟା। ଦେଖୁନ୍। ଆଉ ଫୁଲ ବଡିଟା। ବଡିଟା ପୁରା ଏନ୍ତା ପ୍ଲେନ ଆସବା। ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଏଇଟା ଆସବା 1800 ରେ। 1800 ର ଇତାର ବି କଲର ମାନେ ଆସି ଯାଏସି। କଲର ଅପସନ ମାନେ ବି ଇତାର ଆସିଯିବା। ହଁ। ଯଦି ଟିଚର ଶାଢ଼ୀ ଲାଗି ଯେନ୍ ମାନଙ୍କୁ ଦରକାର, ବେଲେ ଟିଚର ଶାଢ଼ୀ ଲାଗି ବି ପିଙ୍କ ଆଉ ବ୍ଲାକ ରେ ଆଭେଲେବଲ ଅଛି। ଆସି ଯାଇଛେ ନା? ହଁ, ନେଇ ପାରବେ ସେମାନେ। 1800 ରେଞ୍ଜ ର ଏଇଟା ଗୋଟେ ଡିଜାଇନ ଦେଖୁନ୍। ଏଇଟା ଗୋଟେ 1800 ରେଞ୍ଜ ରେ ଆସି ଯାଉଛି ଦେଖୁନ୍। 1800 ଟଙ୍କାରେ ଏଇଟା ହଉଛେ ଆଁଚଲ। ଆଁଚଲ ଏଇଟା ଆସବା। ଆଉ ଫୁଲ ବଡିଟା ଟିକେ। ଫୁଲ ବଡି ଏଇଟା ଏନ୍ତା ଆସବା। ଏଇଟା ହଉଛେ ଫୁଲ ବଡି। ଏଇଟା ସବୁର ପ୍ରିଣ୍ଟ ମାନେ ଅଲଗା ଥିସି। ଏଇଟା ବି ସେମ୍ ସେଇ 1800 ରେ ଆସବା। ଏଇଟା 1800 ଟଙ୍କାରେ। ଦେଖୁନ୍। ଏଇଟା ଗୋଟେ ପ୍ରିଣ୍ଟ ଅଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସି ଏତାର ଦୁଇ ତିନ୍ ଟାଇପ ର ପ୍ରିଣ୍ଟ ଆଇସି, ଅଲଗା ଅଲଗା ଆଇସି ପ୍ରିଣ୍ଟ ମାନେ। ସେମ୍ 1800 ଏଇଟା। ସେମ୍ 1800 ରେ ଆସବା। 1800 ଟଙ୍କାରେ ଆସି ଯାଉଛି, ବାକି ଡିଜାଇନଟା ଅଲଗା ରହୁଛି। ଅଲଗା ଆଇସି, ତାର ବି କଲର ଅପସନ ମାନେ ସବୁ ଆସବା। ଦେଖୁନ୍, ପ୍ରିଣ୍ଟ ଟିକେ ଟିକେ ଅଲଗା ଆଇସି, କଲର ଅପସନ ମାନେ ସବୁ ମିଲି ଯାଉଛି। ସବୁ ଆସବା। ଦେଖମା ନେକ୍ସଟ। ଏଇଟା ଗୋଟେ ଦେଖୁନ୍, ବକ୍ସ ବକ୍ସ ଡିଜାଇନ ରେ। ଡିଜାଇନ ମାନେ ଦେଖା ହଉଛି, ବାକି ସବୁଥିର କଲର 1800 ଆସବା। ଏଇଟା ବି 1800। ଏଇଟା ବି 1800 ଆସବା। ଦେଖୁନ୍, ସେମ୍ 1800 ଟଙ୍କାରେ ଏଇଟା। ଆଁଚଲ ଆଉ ବଡି ଡିଜାଇନ ପୁରା ସେମ୍ ଅଛି। ସେମ୍ ଆଇସି। ଆଉ ଏଇଟା ହଉଛି 1800 ଟଙ୍କାରେ, ଏଇଟାର ବି କଲର ଅପସନ ମିଲିଯିବା। ଏଟାର ବି କଲର ଅପସନ ମାନେ ଆସବା ସବୁ। ଏଟାର ବି କଲର ଅପସନ ସବୁ ଆସି ଯାଉଛି। ଦେଖୁନ୍। ଦେଖୁନ୍, ଏଇଟା 1800 ଟଙ୍କାରେ। ଏ ଦେଖୁନ୍, ଏଇଟା କଲର ଅପସନ ରେ ସବୁ ଏଇଟା ଆସବା। ଦେଖୁନ୍, କଲର ଅପସନ ମାନେ ସବୁ କଲର ଅପସନ ମାନେ ଦେଖୁନ୍, ଏତାର ଯେନ୍ଟା ବି ସ୍କ୍ରିନଶଟ ମାରବେ, ବେଲେ ତାର ଫୁଲ ଫଟୋ ମିଲିଯିବା। ଦେଖୁନ୍, କଲର ଅପସନ ଆସି ଯାଉଛି ଏଥିର୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସବା 2000 ରେ। ଏଇଟା 2000 ଟଙ୍କାରେ। 2000 ରେ ଦେଖୁନ୍, ପର୍ପଲ ରେ ବ୍ଲାକ୍ କଲର। ପର୍ପଲ ରେ ବ୍ଲାକ୍ କଲର ଆସି ଯାଉଛି। ଏଇଟା ହଉଛି ଆଁଚଲଟା ତାର। ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ଏଇଟା ଆସବା 2000 ଆସବା। ଏଇଟା 2000 ଟଙ୍କାରେ ଆସି ତାର ବି ଦେଖୁନ୍, କଲର ଅପସନ ମାନେ ଆସିଯିବା। ତାର ବି କଲର ଅପସନ ରେ ଆସି ଯାଉଛି ନା? କଲର ଅପସନ ତାର ବି ଆସିଯିବା। ଦେଖୁନ୍, ସେ ଏଇଟା ପୁରା ସେ ହାତେ ବର୍ଡର ଟାଇପ ହେନ୍ତା ଦିଶୁଛେ ପୁରା। ଏ ଦେଖୁନ୍। ତାର ବି କଲର ଅପସନ ମାନେ ସବୁ ଆସିଯିବା। ତାର ବି କଲର ଅପସନ ସବୁ ଆସି ଯାଉଛି। କହବେ ତାର ଫୁଲ ଫଟୋ ମିଲିଯିବା, କଲର ଅପସନ ଯେନ୍ଟା ବି ଦେବେ ବେଲେ। ଯେନ୍ଟା ମୁଇଁ ପିନ୍ଧିଛେଁ ନବକୋଠିର ଡିଜାଇନ ରେ, ଏ ଦେଖୁନ୍, କମ ରେଟ ରେ ନବକୋଠି, ଏ ଦେଖୁନ୍ ଆଁଚଲ ତାର। ଦେଖୁନ୍, ସବୁର ଆଁଚଲ ଅଲଗା ଆସବା। ଏଇଟା ହଉଛେ, ଦେଖମା, ଦେଖୁନ୍, ତାର କଲର ମାନେ ସବୁର ଅଲଗା ଅଲଗା ଆସବା। ଏଇଟା ସୁମତି କଲର ରେ ଆସୁଛେ ନା? ଏଇଟା ସୁମତି କଲର ରେ, ସାଇନିଂ କଲର ରେ ଅଛି, ଦେଖୁନ୍। ଦେଖୁନ୍, ସୁମତି କଲର ରେ ଏଇଟା ଆସି ଯାଉଛି। ତାର ଆଁଚଲ, ସବୁର ଆଁଚଲ ଅଲଗା ଅଲଗା ଆସବା। ଆଁଚଲଟା ମସ୍ତ ଅଛି ପୁରା, ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା। କଲର ଅଲଗା ଆଉ ଆଞ୍ଚଲ ଅଲଗା ରହୁଛେ ନା? ଆଞ୍ଚଲ ଅଲଗା, ଡିଜାଇନ ବି ଅଲଗା ଆସବା ସବୁଥିରଟା। ନବକୋଠିରେ ଏଇଟା ଆସି ଯାଉଛେ। ଆଉ ତାର ପ୍ରାଇସ୍ ଟା କେତେ ଅଛେ? ଏଇଟା ଆସବା 3300। 3300 ଟଙ୍କାରେ। ଦେଖୁନ୍ କେତେ କମ ପ୍ରାଇସ୍ ରେ ନବକୋଠି ଆସିଗଲା। ଏଇଟା ତାର କଲର ଅପସନ ରେ ଆସି ଯାଉଛେ। ସବୁ କଲର ଅପସନ ରେ। ଡିଜାଇନ ଟା ଟିକେ ଟିକେ ଚେଞ୍ଜ ହଉଛେ ସବୁ। ଡିଜାଇନ ଟା ସବୁର ଅଲଗା ଅଲଗା ଆସବା। ଦେଖୁନ୍, ଡିଜାଇନ ମାନେ ସବୁଥି ଟିକେ ଟିକେ ଚେଞ୍ଜ ହଉଛେ। ଏଇଟା ଗୋଟେ କଲର ଆସବା। ଏଇଟା ସବୁ ତାର କଲର ଅପସନ ରେ ଆସବା। କଲର ଅପସନ। ଏଇଥିରେ ସ୍ୱସ୍ତିକ ଡିଜାଇନ ଦଉଛେ ନା? ଦେଖୁନ୍। ଆଉ ଏଇଟା ଗୋଟେ ଆସିଗଲା ବ୍ଲୁ ରେ ରେଡ୍। ବ୍ଲୁ ରେଡ୍ ର କମ୍ବିନେସନ ରେ ଦେଖୁନ୍ କେତେ ସୁନ୍ଦର ସୁନ୍ଦର ଡିଜାଇନ। ନବକୋଠିରେ ବି କମ ପ୍ରାଇସ୍ ରେ ବହୁତ ବଢିଆ ବଢିଆ କଲେକ୍ସନ ଆସି ଯାଇଛି। ଏଇଟା ଗୋଟେ ଦେଖୁନ୍ ମଠା କଲର ରେ। ଯେନ୍ଟା ବି ଆପଣ ମାନଙ୍କୁ ପସନ୍ଦ ଲାଗବା, ଆପଣ ମାନେ ସ୍କ୍ରିନଶଟ ନେବେ ଯଦି ବେଲେ ତାର ଫୁଲ ଫଟୋ ମିଲିଯିବା। ଦେଖୁନ୍, ଏଇଟା ଶାଢୀ ଦେଖୁନ୍, ପିନ୍ଧଲେ ବି ବହୁତ ବଢିଆ ଲାଗୁଛେ, କିହେ ବି ନାଇଁ କହନ୍ କି କମ ରେଞ୍ଜ ର ଶାଢୀ ବୋଲି, ବହୁତ ବଢିଆ ଲାଗବା ଦେଖୁନ୍। ଏଇଟା ପୁରା ଲମ୍ବା ଚଉଡ଼ା 12। ପୁରା ଲମ୍ବା ଚଉଡ଼ା 12 ହାତ ପ୍ଲସ ଆସବା। ଦେଖୁନ୍, ଚଉଡ଼ା ବି ଦେଖୁନ୍, କୁଞ୍ଚ ବି କେତେ ପଡିଛେ। ଲମ୍ବା ଚଉଡ଼ା 12 ହାତ ପ୍ଲସ ଆସବା। ଏଇଟା ଆସବା ଦେଖୁନ୍ 2800 ରେ। ଏଇଟା 2800 ଟଙ୍କାରେ ଆସିଗଲା। 2800 ଟଙ୍କାରେ ଏଇଟା ଗୋଟେ ବହୁତ ବଢିଆ ଲାଗବା। ଦେଖୁନ୍, ସପ୍ଟା ଡିଜାଇନ ବି ଏଥିରେ ଦେଇ ଦେଇଛି। ଦେଖୁନ୍, ଛୋଟ ଛୋଟ ଲାଇନ ସପ୍ଟା। ଏଇଟା ହଉଛି ଆଞ୍ଚଲ ମୟୂର ଡିଜାଇନ ରେ। ଏଇଟା ହଉଛି ଫୁଲ ବଡିଟା। ବଡି ଆସବା। ବଡିରେ ବି ମୟୂର ଡିଜାଇନ ଅଛି, ଆଉ ଆଞ୍ଚଲରେ ବି ମୟୂର ଡିଜାଇନ ଅଛି। ଦେଖୁନ୍। ଚାର ଧାର ଲାଇନ ସପ୍ଟାରେ। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଏଇଟା 2800 ଆସବା। 2800 ଟଙ୍କାରେ। 2800 ରେ ଆସବା। ଏଇଟା ଗୋଟେ ଡିଜାଇନ ଦେଖୁନ୍। ଏଇଟା ଗୋଟେ ଡିଜାଇନ। ଏଇଟା ଆସବା 3100 ରେ, ନୂଆ ଆସିଛେ ଦେଖୁନ୍ ଡିଜାଇନ ଟା। 3100 ଟଙ୍କାରେ। ଏଥର ଆଞ୍ଚଲ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା କଲସି ଗଡୁ ଅଛି ନା? କଲସି ଗଡୁ ଡିଜାଇନ ରେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା 3100 ଆସବା। 3100 ଟଙ୍କାରେ। ତାର ବାଦ ଆମେ ଦେଖମା, ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଆସବା 2700 ରେ। ଏଇଟା 2700 ଟଙ୍କାରେ। ଏଥି ବି ସପ୍ଟା ଡିଜାଇନ ଦେଇ ଦେଇଛେ। ସପ୍ଟା ଡିଜାଇନ ଆସିଛେ। ଏ ଦେଖୁନ୍। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ତା। ଆଞ୍ଚଲ। ଆଉ ଏଇଟା ହଉଛି ତା ଫୁଲ ବଡି। ଫୁଲ ବଡିଟା ଦେଖିଦଉ। ଏଇଟା ଆସବା 2700 ରେ। 2700 ଟଙ୍କାରେ ଆସିଗଲା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା ମନ୍ଦିର ଡିଜାଇନ ଉପରେ ନାଇଁ? ମନ୍ଦିର ଡିଜାଇନ ଉପରେ ମେହେନ୍ଦି କଲର ର ଦେଖୁନ୍। ଆଞ୍ଚଲ ବି ବଡ ଆଞ୍ଚଲ ଦେଇଛେ, ବଡ ଶାଢୀ ଆଞ୍ଚଲ ଲେଖେନ୍। ଏଇଟା ଆସବା 3000 ରେ। 3000 ଟଙ୍କାରେ ଏଇଟା ଆସିଗଲା ଦେଖୁନ୍। ଇ ଶାଢୀଟା ଦେଖୁନ୍, ସବୁବେଲେ ଆମର ଡିମାଣ୍ଡିଂ ଶାଢୀ ରହିଛେ। ମାନେ ବହୁତ ଲୋକର ଅର୍ଡର ବି ଥିଲା। ଲେକିନ୍ ମାନେ ଷ୍ଟକ୍ ଆଉଟ୍ ହେଇଯାଇଥିଲା, ତ ହେଥିଲାଗି ଆମକୁ ଅର୍ଡର କ୍ୟାନସଲ କରବାର ଲାଗି ପଡିଥିଲା। ତ ଯେନ୍ ମାନେ ବି ଏବେ ଅର୍ଡର କରବାର ଲାଗି ଚାହିଁବେ, କରିପାରବେ, ଷ୍ଟକ୍ ରେ ଅଛି। ସେ 3100 ରେ ପାଇଯିବେ। 3100 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା। 3D ରେ କଫି କଲର ରେ। ହଁ, ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଦେଖୁନ୍ ତାର ଏଇଟା ଆସବା 2600 ରେ। ଏଇଟା? 2600 ରେ ଆସବା। 2600 ଟଙ୍କାରେ ଆସି ଯାଉଛେ। ନୂଆ ଡିଜାଇନ ଅଛି। ବ୍ଲୁ କଲର ରେ ସ୍ୱସ୍ତିକ ଆଞ୍ଚଲ ଆସବା। ଏଇଟା ଫୁଲ ବଡି। ଏଇଟା ହଉଛି ଫୁଲ ବଡିଟା। ତାର ପ୍ରାଇସ୍ ଟା କେତେ ରହବା? ଏଇଟା ଆସବା 2900 ରେ। 2900 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଇନି ତ ବହୁତ ସାରା ଏନ୍ତା କଲେକ୍ସନ ଅଛି। ଆପଣ ମାନେ ଯଦି ଘରକେ ଭିଜିଟ କରବେ ବେଲେ A to Z ସବୁ କଲେକ୍ସନ ଦେଖି ପାରବେ। ଡବଲ ବର୍ଡର ରେ। ଦେଖୁନ୍, କଲେକ୍ସନ ବି ଷ୍ଟକ୍ ଆଉଟ୍ ହେଇଯାଇଥିଲା। ଦେଖୁନ୍। ଏଇଟା ଆସି ଯାଇଛେ ନା? ଆସି ଯାଇଛେ, ଆଭେଲେବଲ ଅଛେ। ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? 3200 ରେ ଏଇଟା ଆସବା। 3200 ଟଙ୍କାରେ ଦେଖୁନ୍, କମ କମ ରେଞ୍ଜ ରେ ଡବଲ ବର୍ଡର ବି ଆସି ଯାଉଛେ। କଲସି ଗଡୁର ଯେନ୍ ଆଗରୁ ଡିଜାଇନ ଟା ଦେଖିଥିଲା ଲାଇଟ କଲର ରେ, ସେଟା ଲାଇଟ କଲର ଥିଲା, ଏଇଟା ଗ୍ରୀନ କଲର ରେ ତାର ଆସବା ଦେଖୁନ୍। ଦେଖୁନ୍, ଏଇଟା ଡିପ୍ କଲର ରେ ଆସି ଯାଉଛେ, ରେଡ୍ ସାଙ୍ଗେ ଗ୍ରୀନ କଲର କମ୍ବିନେସନ। ଆଞ୍ଚଲ, ଇତାର ଆଞ୍ଚଲ ଅଲଗା ଆସବା। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ପ୍ରାଇସ୍ ଟା ସେମ୍ ରହବା, ସେ 3100। 3100 ଟଙ୍କାରେ। ଦେଖୁନ୍, କେହି ଦେଖଲେ କହି ନା ପାରନ୍ ଏତେ କମ ପ୍ରାଇସ୍ ରେ ଏତେ ସୁନ୍ଦର ସୁନ୍ଦର ଡିଜାଇନ ଆସୁଛେ ବୋଲି। ଘର ଡିଜାଇନ ରେ ପିଙ୍କ କଲର ରେ ବ୍ଲୁ ର କମ୍ବିନେସନ। ଏଇଟା ହଉଛି ଆଞ୍ଚଲଟା ତା, ଆଉ ଏଇଟା ହଉଛି ତା ଫୁଲ ବଡିଟା। ଫୁଲ ବଡିଟା। ପ୍ରାଇସ୍ ଟା କେତେ ରହବା? ଏଇଟା ଆସବା 2800 ରେ। 2800 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖୁନ୍ ରାମା ଗ୍ରୀନ ରେ, ରାମା ଗ୍ରୀନ ରେ ବ୍ଲୁ। ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତା, ଆଉ ଫୁଲ ବଡି ଦେଖୁନ୍। ଏଇଟା ଆସବା 2700 ରେ। 2700 ଟଙ୍କାରେ ଏଇଟା ଆସି ଯାଉଛେ। ପିଙ୍କ ରେ ଗ୍ରୀନ ଆସବା ଏଇଟା। ଏଇଟା ପିଙ୍କ ରେ ଗ୍ରୀନ ର କମ୍ବିନେସନ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତା, ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ତାର ପ୍ରାଇସ୍ ଟା କେତେ ରହବା? ଏଇଟା ଆସବା 2800 ରେ। 2800 ଟଙ୍କାରେ ଆସିଯିବା। 2800 ରେ। ଏଇଟା ଗୋଟେ ଦେଖୁନ୍ ସପ୍ଟା ଡିଜାଇନ ର ବ୍ଲୁ କଲର ରେ। ଆଗରୁ ତାର ୟେଲୋ ରେ କଫି ଦେଖିଥିଲା। ଦେଖୁନ୍, ଏଇଟା ରାମା ଗ୍ରୀନ ରେ ବ୍ଲୁ ଆସବା। ଆଉ ଆଞ୍ଚଲଟା ବ୍ଲାକ୍ କଲର ଅଛି ନା? ଆଞ୍ଚଲ ବ୍ଲାକ୍ କଲର ଆସବା। ଆଉ ଏଇଟା ହଉଛି ଫୁଲ ବଡିଟା। ତାର ପ୍ରାଇସ୍ ଟା? ଏଇଟା ଆସବା 2800 ରେ। 2800 ଟଙ୍କାରେ ଆସି ଯାଉଛେ। ଏଇଟା ହଉଛି 3D pattern ଉପରେ। 3D pattern ରେ। ଏଇଟା ହଉଛି ଆଞ୍ଚଲଟା ତାର ଦେଖୁନ୍। ଏଇଟା ସେ ଡବଲ ବର୍ଡର ମିତାଲ ପୁରା ଆଞ୍ଚଲ। ଡବଲ ବର୍ଡର ମିତାଲ ଚଉଡ଼ା ବର୍ଡର ଅଛେ। ଦେଖୁନ୍, ଏଇଟା ଆସବା 2700 ରେ। ଏଇଟା 2700 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍ ମେହେନ୍ଦି କଲର ରେ। ଏଇଟା ଗୋଟେ ମେହେନ୍ଦି କଲର ରେ ଦେଖୁନ୍, ମେହେନ୍ଦିରେ ମେରୁନ ର କମ୍ବିନେସନ। ମେହେନ୍ଦିରେ ମେରୁନ। ବଡ ଶାଢୀ ଲେଖୁନ୍ ପୁରା ଲାଗବା, ଦେଖୁନ୍, ଆଚ୍ଛା। କେତେ ସାଫ। ଶାଢୀ ମାନେ ଲମ୍ବା ଚଉଡ଼ା ବହୁତ ବଢିଆ ଆଏସି, କମ ରେଟ ବୋଲି ଆମେ ତାକେ ସାନ ଶାଢୀ କହେସୁଁ। 12 ହାତ ପ୍ଲସ ଲମ୍ବା ବି ଆସବା। ଲମ୍ବା ଚଉଡ଼ା 12 ହାତ ପୁରା। 12 ହାତ ଆସବା। 3D pattern ରେ ରାମା ଗ୍ରୀନ, ସବୁ ତ ପୁରା ସେ ହାଇ ପ୍ରାଇସ ର ଶାଢୀ। ତାର ଆଞ୍ଚଲ ବି ଦେଖୁନ୍, ସାଇନିଂ ଆଞ୍ଚଲ ଆସବା। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ ଟା କେତେ ରହୁଛେ? ଏଇଟା ଆସବା 2900 ରେ ଆସବା। 2900 ଟଙ୍କାରେ ଆସି ଯାଉଛେ। ଦେଖୁନ୍ ମଠା କଲର ରେ। ଏଇଟା ଗୋଟେ ମଠା କଲର ରେ ଆସିଗଲା ଦେଖୁନ୍। ମଠା କଲର ରେ ଏଇଟା ଗୋଟେ ମସ୍ତ କଲେକ୍ସନ ଟେ। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା। ବଡ ଆଞ୍ଚଲ, ଏଇଟା ଫୁଲ ବଡି, ଫୁଲ ବଡି ଏନ୍ତା ଆସବା ସିଙ୍ଗଲ ପ୍ୟାଟର୍ନ ରେ। 2800 ରେ ଆସବା। 2800 ଟଙ୍କାରେ। 2800। ଦେଖୁନ୍, ମାତ୍ର 2800 ଟଙ୍କାରେ ଏଇ କଲେକ୍ସନଟା ଆପଣ ମାନଙ୍କୁ ମିଲି ଯାଉଛି। ଡବଲ ବର୍ଡର ରେ। ପିଙ୍କ ରେ ଏଇଟା ଗ୍ରୀନ ର କମ୍ବିନେସନ। ପିଙ୍କ ରେ ଗ୍ରୀନ, ଡବଲ ବର୍ଡର ରେ। ଆପଣ ମାନେ ପିଙ୍କ ରେ ବ୍ଲୁ ର କମ୍ବିନେସନ ଦେଖିଥିବେ, ଏଇଟା ଗ୍ରୀନ ର। ତିନିଟା ସ୍ୱସ୍ତିକ ର ଆଞ୍ଚଲ ଅଛି, ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡିଟା। ତାର ପ୍ରାଇସ୍? ଏଇଟା ଆସବା 2800 ରେ। 2800 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ବି ଆସବା 2800 ରେ, 3D pattern ରେ। ଏ ଦେଖୁନ୍ ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା, ପୁରା ସେ ହାଇ ପ୍ରାଇସ ର ଶାଢୀର ଆଞ୍ଚଲ ମିତାଲ ରହୁଛି ନା ପୁରା। ଏଇଟା 2800 ଟଙ୍କାରେ। ବଡ ଆଞ୍ଚଲ ଆସବା 2800 ରେ। ଏଇଟା ଗୋଟେ ଡିଜାଇନ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ମସ୍ତ ଲାଗୁଛି। ବି ବଢିଆ ଲାଗୁଛି। ୟୁନିକ୍ କଲର, ୟୁନିକ୍ ଡିଜାଇନ ପୁରା। ଆଞ୍ଚଲ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଫୁଲ ବଡି। ଏଇଟା ଦେଖୁନ୍, ଏଇଟା ଆସବା 3200 ରେ। 3200 ଟଙ୍କାରେ ଏଇଟା ଆସି ଯାଉଛି। ରାମା ଗ୍ରୀନ ର ଦେଖୁନ୍। ରାମା ଗ୍ରୀନ ର ମସ୍ତ କଲେକ୍ସନ ଟେ ଆସିଗଲା। ରାମା ଗ୍ରୀନ ଆଉ ଏଇଟା ବ୍ଲାକ୍ କଲର ନା? Coffee colour. Deep coffee. Deep coffee ରେ। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ବି ଆସବା 3200 ରେ। 3200 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଆମେ ଦେଖମା, ଏଇଟା ଗୋଟେ ଦେଖୁନ୍। ଏଇଟା ଲାଇଟ୍ କଲର ରେ ବି ଦେଖୁନ୍, ସବୁବେଲେ ଆମର ଡିମାଣ୍ଡିଂ ଶାଢୀ ରହିଛେ, ଏଇଟା ବି ଷ୍ଟକ୍ ଆଉଟ୍ ହେଇଯାଇଥିଲା। ଆ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଆସବା ଫୁଲ ବଡି। ପ୍ରାଇସ୍ ଟା ଏଇଟା? ଦେଖୁନ୍, ଏଇଟା ଆସବା 2700 ରେ। 2700 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଗ୍ରୀନ କଲର ରେ ରେଡ୍। ଗ୍ରୀନ ରେ ରେଡ୍ ର କମ୍ବିନେସନ, ପ୍ୟାରଟ ଗ୍ରୀନ ଅଛି ନା? ପ୍ୟାରଟ ଗ୍ରୀନ ରେ। ଆଉ ଆଞ୍ଚଲଟା ଏଇଟା ମେରୁନ କଲର ଅଛି। ମେରୁନ କଲର ରେ। ଏଇଟା ହଉଛି ଫୁଲ ବଡିଟା। ଆଉ ପ୍ରାଇସ୍ ଟା କେତେ ରହୁଛି? ଏଇଟା ଆସବା 2800 ରେ। 2800 ଟଙ୍କାରେ ଏଇଟା ଆସି ଯାଉଛି। ଟେରାକୋଟା ଉପରେ ଅଛି। ଟେରାକୋଟା ଉପରେ ବଢିଆ ଲାଗ୍ସି ଡିଜାଇନଟା। ଦେଖୁନ୍ ଏଇଟା। ଦେଖୁନ୍, ଏଇଟା ଆଞ୍ଚଲ ଆସବା। ଦେଖୁନ୍, ବହୁତ ବଡ ଆଞ୍ଚଲ ଦେଇଛେ, ବଡ ଶାଢୀ ଲେଖାନ୍। ଇଆଡେ ବି ଅଧା ଦେଖୁନ୍ ଆଞ୍ଚଲ ଅଛି। ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡି। ବଡିଟା ଏନ୍ତା ଆସବା ସିଙ୍ଗଲ ପ୍ରିଣ୍ଟ ରେ, ବଢିଆ ଲାଗ୍ସି ଦେଖୁନ୍। ଦେଖୁନ୍, ଏଇଟା ଗୋଟେ ମସ୍ତ ଲାଗୁଛେ ପୁରା। ପିନ୍ଧଲେ ତ ବହୁତ ସୁନ୍ଦର ଲାଗବା ଏଇ କଲେକ୍ସନ ଟା। ଏଇଟା ଆସବା 2900 ରେ। 2900 ଟଙ୍କାରେ ଏଇଟା ଆସି ଯାଉଛି। ନାଇଁ, 2800 ରେ ଆସବା। 2800 ଟଙ୍କାରେ। 2800 ରେ ପଡବା। ଦେଖୁନ୍, ମାତ୍ର 2800 ଟଙ୍କାରେ ଆପଣମାନଙ୍କୁ କେତେ ବଢିଆ ଶାଢୀଟେ ଏଇଟା ମିଲି ଯାଉଛେ। ଦେଖୁନ୍, ଏଇଟା ଅରେଞ୍ଜ ରେ ମେହେନ୍ଦି କଲର ରେ। ଏଇଟା ଲାଇଟ୍ ଅରେଞ୍ଜ ରେ ଲାଇଟ୍ ମେହେନ୍ଦି ନା? ଆଉ ଏଇଟା ହଉଛି ଆଞ୍ଚଲଟା ତାର, ଦେଖୁନ୍, ମେହେନ୍ଦି। ଏଇଟା ବି ଆସବା 2800 ରେ। ଏଇଟା ବି ସେମ୍ 2800? 2800 ଆସବା। ଦେଖୁନ୍, 2800 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଲାଇଟ୍ କଲର ରେ ଆସିଗଲା। ଏମାନଙ୍କୁ ଲାଇଟ୍ କଲର ପସନ୍ଦ ଲାଗ୍ସି, ଦେଖୁନ୍ ଆଞ୍ଚଲ। ଆଞ୍ଚଲ ତ ପୁରା ସେ ବଡି ଡିଜାଇନ ମିତାଲ ଦେଇଛେ, ଦେଖୁନ୍। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ଏଟାର ପ୍ରାଇସ୍? ଏଇଟା ଆସବା 2900 ରେ। 2900 ଟଙ୍କାରେ ଆସି ଯାଉଛେ। ବ୍ଲୁ ରେ ରେଡ୍, 3D pattern ରେ। ଏଇଟା ଆସବା 2700 ରେ। ଏଇଟା 2700 ଟଙ୍କାରେ। ଏଇଟା ହଉଛି ଆଞ୍ଚଲଟା ମେରୁନ କଲର ଅଛି, ଆଉ ବଡିଟା ଅଛି ବ୍ଲୁ ସାଙ୍ଗେ ରେଡ୍ ର କମ୍ବିନେସନ, 2700 ଟଙ୍କାରେ। 2700 ରେ ଆସବା। ତାର ବାଦ ଆମେ ଦେଖମା। ଏଇଟା ଗୋଟେ ଦେଖୁନ୍, ରେଡ୍ ରେ, ଏଇଟା ବି ଆସବା ଦେଖୁନ୍, ଏଇଟା ଆସବା 2600 ରେ। 2600 ଟଙ୍କାରେ, ରେଡ୍ ରେ ଏଇଟା ଗ୍ରୀନ ର କମ୍ବିନେସନ। ଆଞ୍ଚଲଟା ବ୍ଲାକ୍ ଅଛି ନା? ବ୍ଲାକ୍ ଅଛି, ଏତାର ବର୍ଡର ବି ବ୍ଲାକ୍ ଆସବା। ଲାଇଟ୍ ସାଙ୍ଗେ ରେଡ୍ ର କମ୍ବିନେସନ। ଆଉ ରେଡ୍ ର କମ୍ବିନେସନ। ଧଡ଼ି ମୁହଁଟା ବ୍ଲୁ କଲର ରେ ଅଛି। ବ୍ଲୁ କଲର ରେ। ଦେଖୁନ୍, ଏଇଟା ଆସବା 2800 ରେ। 2800 ଟଙ୍କାରେ ଏଇ ଶାଢୀଟା ମିଲି ଯାଉଛେ। ଇହାଦେ କେତେଟା ଡବଲ ବର୍ଡର କଲେକ୍ସନ ମାନେ ଦେଖମା। ହଁ, ଡବଲ ବର୍ଡର ରେ କେତେଟା କଲେକ୍ସନ ଦେଖିଦେମା ଏବେ। ଦେଖୁନ୍, ଏଇଟା ହଉଛି ଯେନ୍ଟା ବି ନେବେ 6000 ଆସବା। ଏଇଟା 6000 ଟଙ୍କାରେ। ଡିଜାଇନ ମାନେ ଦେଖୁନ୍, ଏଥର ଫେର୍ ନୂଆ ନୂଆ ଡିଜାଇନ ମାନେ ସବୁ ଆସିଛେ। ଏଇଟା ସେମ୍ 6000 ଟଙ୍କା ଲେଖା ନା ସବୁ? ପିଙ୍କ ରେ ମେହେନ୍ଦି କଲର। ଦେଖୁନ୍, ମସ୍ତ କଲର କମ୍ବିନେସନ, ବହୁତ ବଢିଆ ଲାଗୁଛେ ଦେଖୁନ୍। ଏଇଟା ପିଙ୍କ କଲର ରେ ମେହେନ୍ଦି କଲର। ଏଇଟା ବି ଆସବା 6000। 6000 ଟଙ୍କା। କଲର ବି ଦେଖୁନ୍, ସୁମତି କଲର କେ ପୁରା ନାଇଁ ଯିବାର କି ଗ୍ରୀନ କଲର କେ ନାଇଁ ଯିବାର, ଗୋଟେ ୟୁନିକ୍ କଲର କମ୍ବିନେସନ ହେଇଛେ। ଦେଖୁନ୍, ଏଇଟା ବି ଆସବା 6000। ଏଇଟା ବି 6000 ଟଙ୍କା। 6000। ଦେଖୁନ୍, 6000 ଟଙ୍କାରେ ଏଇଟା ଆସି ଯାଉଛି। ୟୁନିକ୍ ଡିଜାଇନ ସାଙ୍ଗେ ୟୁନିକ୍ କଲର ବି ମିଲି ଯାଉଛି ଆପଣ ମାନଙ୍କୁ। ଏଇଟା ଗୋଟେ ଦେଖୁନ୍, କଟନ ପାଟ ଲେଖାନ୍ କେନ୍ତା ସାଇନିଂ ଆସୁଛି, କଲର ଦେଖୁନ୍ ଏଇଟା। ଦେଖୁନ୍, କଲର କମ୍ବିନେସନ ଦେଖୁନ୍, ସାଇନିଂ ଦେଖୁନ୍, ଆଉ ପୁରା ଜଲଦି ଜଲଦି ଆସିକି ଏଇଟା ବି ଆସବା 6000। ଏଇଟା ନେଇଯାଉନ୍, ବହୁତ ବଢିଆ ଲାଗୁଛି। ଏଇଟା ବି 6000 ଟଙ୍କାରେ। 6000। 6000। 3D ରେ ଦେଖୁନ୍, ଏତାର ବର୍ଡର କେତେ ଚଉଡ଼ା ଅଛି ଦେଖୁନ୍। ୱାଓ, ଦେଖୁନ୍, ଏଇଟା ଗୋଟେ ମସ୍ତ ଲାଗୁଛି। ପୁରା ପ୍ରାଇସ୍ ୱାଇଜ ତ ଶାଢୀ ମାନେ ବହୁତ ବଢିଆ ଅଛି। ଏଇଟା ବି 6000। 6000। ଦେଖୁନ୍, 6000 ଟଙ୍କାରେ। ବ୍ଲୁ କଲର ରେ। ବ୍ଲୁ ରେ ଏଇଟା ରେଡ୍ ର କମ୍ବିନେସନ ନା? ଦେଖୁନ୍, କଟନ ପାଟର ପୁରା ଡିଜାଇନ ଦେଇ ଦେଇଛେ। ଡିଜାଇନ ଦେଇଛେ। ଏଇଟା ବି ଆସବା 6000। ଏଇଟା ବି 6000 ଟଙ୍କାରେ। ଦେଖୁନ୍, ଗ୍ରୀନ କଲର ରେ। ଏଇଟା ଗୋଟେ ଗ୍ରୀନ କଲର ରେ ଆସିଗଲା ଦେଖୁନ୍। ଆଉ ଏଇଟା ବୋଇତ ଡିଜାଇନ ରେ ଅଛି। ବୋଇତ ଡିଜାଇନ ରେ, ଏଇଟା ବି ଆସବା 6000। ଏଇଟା ବି 6000 ଟଙ୍କାରେ ଆପଣ ମାନଙ୍କୁ ମିଲି ଯାଉଛେ। କେତେ ସାଇନିଂ ଆସୁଛେ। ଏଇଟା ବି 6000। ଏଇଟା ବି 6000। ଦେଖୁନ୍, 6000 ଟଙ୍କାରେ। ଏଇଟା ଦେଖୁନ୍, ମେରୁନ ରେ ରେଡ୍। ଏଇଟା ଗୋଟେ ମେରୁନ ରେ ରେଡ୍ ର କମ୍ବିନେସନ ଆସିଗଲା ଦେଖୁନ୍, ଡବଲ ବର୍ଡର। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ବି ଆସବା 6000। ଏଇଟା ବି 6000 ଟଙ୍କା। ସବୁ ଶାଢୀର ସାଫ ସାଫ କାମ ହେଇଛେ। ଆଉ ପୁରା କ୍ୱାଲିଟି ବି ବହୁତ ବଢିଆ ଅଛେ, ଡିଜାଇନ ବି ମସ୍ତ ଅଛେ ପୁରା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ପିଙ୍କ ସାଙ୍ଗେ ବ୍ଲୁ ର କମ୍ବିନେସନ ନା? ପିଙ୍କ ସାଙ୍ଗେ ବ୍ଲୁ ର କମ୍ବିନେସନ, ଡିଜାଇନଟା ବି ଦେଖୁନ୍। ଦେଖୁନ୍, ତାର ଫୁଲ ବଡି ଡିଜାଇନଟା। କେତେ ସୁନ୍ଦର ଲାଗବା ଯେ ପିନ୍ଧଲେ ଏଇଟା। ଏଇଟା ଅଛି। ଏଇଟା ବି ଆସବା 6000 ରେ ଆସବା। 6000 ଟଙ୍କାରେ ରାଉଣ୍ଡ ଟେରାକୋଟାରେ ମନ୍ଦିର ଡିଜାଇନ ଦେଖୁନ୍। ଏବେ ବ୍ଲାଉଜ ପିସ୍ ବାଲା ଦେଖିଦେମା। ଦେଖୁନ୍ କେତେଟା କଲେକ୍ସନ। ଦେଖୁନ୍, ବ୍ଲାଉଜ ପିସ୍ ରେ ଆସବା ଏଥିରେ। ଏଇଟା ସିଙ୍ଗଲ ବର୍ଡର ରେ ନା? ସିଙ୍ଗଲ ବର୍ଡର ରେ ଏଇଟା ବ୍ଲାଉଜ ପିସ୍ ବାଲା ଆସିଗଲା। ସାଇନିଂ। ଏଇଟା ହଉଛେ ତାର ବ୍ଲାଉଜ ପିସ୍ ଟା ବି ତାର କେତେ ସାଇନିଂ ଆସବା ଯେ। ଦେଖୁନ୍, ବ୍ଲାଉଜ ପିସ୍ ବି ପୁରା ସାଇନିଂ ଆଉଛେ। ସାଇନିଂ ଆସବା। ପାଟ ମିତାଲ ସାଇନ୍ ଆଉଛେ ଦେଖୁନ୍। ଆଉ ଏଇଟା ହଉଛେ ତାର ଫୁଲ ବଡିଟା। ପ୍ରାଇସ୍ ଟା କେତେ ରହବା ଏଇଟା? ଏଇଟା ଆସବା 3200 ରେ। 3200 ଟଙ୍କାରେ ଏଇ କଲେକ୍ସନ ଟା ମିଲି ଯାଉଛେ। 3200 ରେ ବ୍ଲାଉଜ ପିସ୍ ସାଙ୍ଗେ ପାଇଯିବେ। ଡବଲ ବର୍ଡର ରେ ଏଇଟା ଗୋଟେ ମସ୍ତ କଲେକ୍ସନ। ରେ ଦେଖୁନ୍, ବ୍ଲାଉଜ ପିସ୍ ବି ଆସବା ଏଥିରେ। ଏଥିରେ ବ୍ଲାଉଜ ପିସ୍ ବି ଦେଖୁନ୍, 4000 ରେ। 4000 ଟଙ୍କାରେ ଦେଖୁନ୍, 4000 ଟଙ୍କାରେ ଆପଣମାନଙ୍କୁ ଏଇ କଲେକ୍ସନ ଟା ମିଲି ଯାଉଛେ। ଏଇଟା ସେ ଛଅ ବର୍ଡର ବାଲା, ଏଇଟା 6000 ଟଙ୍କିଆ ଶାଢୀର ପୁରା ଆଞ୍ଚଲ ଡିଜାଇନ ଦେଇଛେ। 3D pattern ରେ ଏଇଟା ଆସବା 4200। 4200 ଟଙ୍କାରେ ଚଉଡ଼ା ବର୍ଡର ରହୁଛେ ନା ଏଇଟା? ଚଉଡ଼ା ବର୍ଡର ରହୁଛେ। ଦେଖୁନ୍। ଆଉ ଏଇଟା ହଉଛେ ତା ଆଞ୍ଚଲଟା ଦେଖିଦଉନ୍, ରେଡ କଲର ରେ ଅଛି। ଆଉ ଏଇଟା ହଉଛେ ତାର, ଏଇଟା ହଉଛେ ଫୁଲ ବଡିଟା। ଏଇଟା ଆସବା 4200 ରେ। 4200 ଟଙ୍କାରେ ଆସି ଯାଉଛେ। ଟେରାକୋଟାରେ। ଲାଇଟ କଲର ରେ ନା? ଲାଇଟ କଲର ରେ, ଦେଖୁନ୍। ଆଉ ଏଇଟା ହଉଛେ, ଏଇଟା ପିନ୍ଧଲେ ତ ମସ୍ତ ଲାଗବା ଦେଖୁନ୍। ଏଇଟା ହଉଛେ ଫୁଲ ବଡି ରେ ଅଛି, ଦେଖୁନ୍। ଆଉ ଏଇଟା ହଉଛେ ତାର ଫୁଲ ବଡିଟା ଦେଖିଦଉନ୍। ଫୁଲ ବଡିଟା। ଏଇଟା ଦୁହି ବର୍ଡର ମଝି ଏଇଟା ବାନ୍ଧ କାମ ହେଇଛେ। ବାନ୍ଧ କାମ ହେଇଛେ। ଏଇଟା ଆସବା 4500 ରେ। 4500 ରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ କଲେକ୍ସନ। ଏଇଟା ପଟି ଡିଜାଇନ ରେ ଅଛି ଦେଖୁନ୍। ପଟି ଡିଜାଇନ ରେ। ଏ ଦେଖୁନ୍, ଆଞ୍ଚଲ। ସ୍ୱସ୍ତିକ ଡିଜାଇନ ରେ। ସ୍ୱସ୍ତିକ ଡିଜାଇନ ର ଏଥିରେ ବ୍ଲାଉଜ ପିସ୍ ବି ଆସବା। ବ୍ଲାକ୍ କଲର ର ବ୍ଲାଉଜ ପିସ୍। କଲର ର ବ୍ଲାଉଜ ପିସ୍ ବି ପାଇଯିବେ। ଆଉ ଏତାର ପ୍ରାଇସ୍ ଟା କେତେ ରହୁଛେ? ଏଟା ଆସବା 3300 ରେ। 3300 ଟଙ୍କାରେ। ଦେଖୁନ୍, 3300 ଟଙ୍କାରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ଏଇଟା ଗୋଟେ ଡବଲ ବର୍ଡର ଦେଖୁନ୍, 4000 ରେ ଏଇଟା ବି ଆସବା। ଏଇଟା ବି 4000 ଟଙ୍କା। 4000 ରେ ଆସବା। ଦେଖୁନ୍, 4000 ଟଙ୍କାରେ ଡବଲ ବର୍ଡର। ଏଇଟା ହଉଛେ ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା। ଦେଖୁନ୍, ସମ୍ବଲପୁରୀ ଦିନ ଲାଗି ଆପଣ ମାନେ ଏବେରୁ ଘିନି ରଖୁନ୍, ଆପଣଙ୍କୁ ବହୁତ କମ କମ ପ୍ରାଇସ୍ ରେ ୟୁନିକ ୟୁନିକ ଡିଜାଇନ ମିଲିଯିବା। ଏଇଟା ଆସବା 3800 ରେ। 3800 ଟଙ୍କାରେ ଏଇ କଲେକ୍ସନଟା ଆପଣମାନଙ୍କୁ ମିଲି ଯାଉଛେ। 3D pattern ରେ ତ ବହୁତ ସୁନ୍ଦର ସୁନ୍ଦର ଡିଜାଇନ ଆଜିକାଲି ଦଉଛେ। 4000। ଏଇଟା ବି 4000 ଟଙ୍କା। ଦେଖୁନ୍, 4000 ଟଙ୍କାରେ ଏଇ କଲେକ୍ସନଟା ମିଲିଯିବା। ଏଇଟା ଗୋଟେ ବି ଦେଖୁନ୍, 3D ରେ ମେହେନ୍ଦି କଲର ରେ କଫି କଲର। ଏଇଟା ମେହେନ୍ଦି ରେ କଫି କଲର କମ୍ବିନେସନ। ଆଉ ଏଇଟା ଥିଲା ବ୍ଲୁ ରେ ରେଡ ର କମ୍ବିନେସନ। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 4000 ରେ। ଏଇଟା 4000 ଟଙ୍କାରେ। ଦେଖୁନ୍, 4000 ଟଙ୍କାରେ ଏଇ କଲେକ୍ସନଟା ମିଲିଯିବା। ତାର ବାଦ ଆମେ ଦେଖମା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ମସ୍ତ ଲାଗୁଛେ ପୁରା। ଏଇଟା ସେ ରାମା ଗ୍ରୀନ କେ ପୁରା ନେଇଯିବା ନା? ପୁରା ରାମା ଗ୍ରୀନ ସାଇନିଂ କଲର ରେ ଅଛି ଦେଖୁନ୍। ସାଇନିଂ କଲର ରେ ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲ। ଆଉ ଫୁଲ ବଡିଟା ଦେଖୁନ୍। ଫୁଲ ବଡି। ୟୁନିକ କଲର ସାଙ୍ଗେ ୟୁନିକ ଡିଜାଇନ ରହୁଛେ। ଦେଖୁନ୍, ଆଉ ତାର ପ୍ରାଇସ୍ ଟା କେତେ ରହବା? ଏଇଟା ଆସବା 4600 ରେ। 4600 ଟଙ୍କାରେ। ଦେଖୁନ୍, କେତେ ସାଫ କାମ ବି ହେଇଛେ। 4600 ଟଙ୍କାରେ ଏଇ କଲେକ୍ସନଟା ଆପଣମାନଙ୍କୁ ମିଲି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଲା, ଏଇଟା ବି 3D pattern ରେ ଅଛି। ଏଇଟା 3D pattern ରେ। ଏଇଟା ଗ୍ରୀନ ରେ, ଏଇଟା ରେଡ ରେ ଗ୍ରୀନ ର କମ୍ବିନେସନ ଅଛି। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ଆସବା 4300 ରେ। 4300 ଟଙ୍କାରେ। ଦେଖୁନ୍, ଏଇଟା ହଉଛେ ତାର ଫୁଲ ବଡିଟା, 4300 ଟଙ୍କାରେ ଆପଣଙ୍କୁ ମିଲି ଯାଉଛେ। ନେକ୍ସଟ କଲେକ୍ସନ ଏଇଟା ଆସିଗଲା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ରାମା ଗ୍ରୀନ ରେ ଦେଖୁନ୍, ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ। ଏଇଟା ପ୍ରାଇସ୍ ଟା କେତେ ରହବା? ଏଇଟା ଆସବା ବି 4000 ରେ। 4000 ଟଙ୍କାରେ। ସବୁ ତ ହାଇ ପ୍ରାଇସ୍ ର ଶାଢୀ ମିତାଲ ଲାଗୁଛେ ଦେଖୁନ୍, ଦେଖିଲେ କି କହି ନା ପାରନ୍ କି ଏଇଟା ଗୋଟେ ଦେଖୁନ୍। ଏତେ କମ ପ୍ରାଇସ୍ ରେ ଏଇଟା ଆନିଛନ୍ ବୋଲି। ଏଇଟା ଗୋଟେ ବଟରଫ୍ଲାଏ ଡିଜାଇନ। ବଟରଫ୍ଲାଏ ଡିଜାଇନ ରେ। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ, ଟେରାକୋଟା ବଟରଫ୍ଲାଏ ରେ। ଏଇ କଲେକ୍ସନ ଟା ବି ବହୁତ ଚାଲସି ନା? ଏଇଟା ଆସବା 3400 ରେ। ଏଇଟା 3400 ଟଙ୍କାରେ। ଦେଖୁନ୍। ବକ୍ସ ପ୍ୟାଟର୍ନ ରେ ଦେଖୁନ୍, ରାମା ଗ୍ରୀନ ରେ ଚଉଡ଼ା ବର୍ଡର ରେ ଆସବା। ଦେଖୁନ୍, ଏଥିରେ ବ୍ଲାଉଜ ପିସ୍ ନା ଆସେ, କାହେଁ ହେଲା ଯେ ମିଲନ ଡିଜାଇନ ଦେଇଛେ। ବ୍ଲାଉଜ ପିସ୍ ନା ଆସେ, ଆଞ୍ଚଲଟା ବି ଦେଖୁନ୍। ଆଞ୍ଚଲଟା ଦେଖୁନ୍, ମୟୂର ଡିଜାଇନ ରେ। ଏଇଟା ଆସବା 4500 ରେ। 4500 ଟଙ୍କାରେ। ଦେଖୁନ୍, ମିଲନ ଡିଜାଇନ ଆସି ଯାଉଛେ 4500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ସାଇନିଂ କଲର ରେ। ଏଇଟା ଗୋଟେ ସାଇନିଂ କଲର ଟେ, ଆଉ ପୁରା ପ୍ୟାଟର୍ନ ଦେଖୁନ୍ ଶାଢୀର କେତେ ବଢିଆ ଅଛି ଯେ। ଆଉ ଏଇଟା ଆସବା 4800 ରେ। 4800 ଟଙ୍କାରେ। ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଏଇଟା ହଉଛେ ତାର ଫୁଲ ବଡିଟା। 4800 ଟଙ୍କାରେ ଏଇ କଲେକ୍ସନ ଟା ମିଲି ଯାଉଛେ। ନେକ୍ସଟ କଲେକ୍ସନ ଏଇଟା ଆସିଗଲା ଦେଖୁନ୍। ପେରେ ପେରେ ରେ, ଏଇଟା ବି ଆସବା 4800 ରେ। ଏଇଟା ବି 4800। ଲାଇଟ କଲର ରେ ଦେଖୁନ୍, ଚଉଡ଼ା ବର୍ଡର ଅଛି। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ବି ଆସବା 4800 ରେ। ଏଇଟା ବି 4800 ଟଙ୍କାରେ ଆସି ଯାଉଛେ। ବ୍ଲାକ୍ ରେଡ୍ ରେ ଚଉଡ଼ା ବର୍ଡର ଆସିଗଲା ଦେଖୁନ୍। ଛୋଟ ଛୋଟ ପ୍ରିଣ୍ଟ ଅଛେ। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଏଇଟା ହଉଛେ ଫୁଲ ବଡିଟା। ପ୍ରାଇସ୍ ଟା 4500 ରେ। 4500 ଟଙ୍କାରେ ଦେଖୁନ୍। ଏଇଟା ତିନିଟା ବର୍ଡର ପୁରା ଲାଗି ଲାଗି ଅଛେ। ଏଇଟା ଗୋଟେ ଦେଖୁନ୍, ମେହେନ୍ଦି କଲର ରେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ଏଇଟା ହଉଛେ ଆଞ୍ଚଲଟା କଫି କଲର ରେ ନା? କଫି କଲର ରେ। ଆଉ ଫୁଲ ବଡିଟା ଦେଖିବ। ସାଇନିଂ କଲର ରେ ଆସବା। ଏଇଟା ଆସବା 4100 ରେ। 4100 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଚଉଡ଼ା ବର୍ଡର ରେ। ଚଉଡ଼ା ବର୍ଡରରେ ଆସିଗଲା। ଏଇଟା ହଉଛେ ରାମା ଗ୍ରୀନ ସାଙ୍ଗେ ବ୍ଲୁ ର କମ୍ବିନେସନ। ଏଇଟା ହଉଛେ ଆଞ୍ଚଲଟା ବ୍ଲୁ କଲରରେ। ଦେଖୁନ୍ କେତେ ସାଫ କାମ ହେଇଛେ। ଫୁଲ ଡିଜାଇନ ଉପରେ ଅଛେ। ଆଉ ଏଇଟା ହଉଛେ 4300ରେ। 4300 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ରେଡ ବ୍ଲାକ ର କମ୍ବିନେସନ କେତେ ସୁନ୍ଦର ଲାଗ୍ସି ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା, ରେଡ କଲରରେ ଆଞ୍ଚଲଟା ଅଛେ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା ନର୍ତ୍ତକୀ ଡିଜାଇନର ବକ୍ସ ବକ୍ସ ପ୍ୟାଟର୍ନରେ ମିଲନ ସପ୍ତାର ଡିଜାଇନ ଅଛେ। ଏଇଟା କେତେ ଟଙ୍କା ପଡୁଛେ? ଏଇଟା ଆସବା 4300ରେ। 4300 ଟଙ୍କାରେ। ଏଇଟା ଗୋଟେ ଲାଇଟ କଲରରେ, ଲାଇଟରେ ରେଡ। ପାଟ ବର୍ଡର ଅଛେ ଦେଖୁନ୍। ପାଟ ବର୍ଡର, ପୁରା ସାଇନିଂ ବର୍ଡର ଅଛେ ଦେଖୁନ୍। ଏଇଟା ହଉଛେ ତାର ଫୁଲ ଆଞ୍ଚଲଟା ଦେଖୁନ୍। ଆଞ୍ଚଲଟା ଦେଖୁନ୍ କେତେ ସୁନ୍ଦର ଅଛେ। ଛୋଟ ଛୋଟ କାମ ହେଇଛେ, ପୁରା ଭରି ଭରି କାମ ଅଛେ। ଆଉ ଇତାର ପ୍ରାଇସଟା କେତେ ରହବା? ଏଇଟା ଆସବା 4000ରେ। 4000 ଟଙ୍କାରେ। ଦେଖୁନ୍, 4000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ହଉଛେ ଦେଖୁନ୍ ଆଞ୍ଚଲଟା, କେତେ ଛୋଟ ଛୋଟ କାମ ହେଇଛେ, ଟେରାକୋଟା ପୁରା ଭରି ଭରି ଅଛେ ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଆଉ ତାର ପ୍ରାଇସଟା କେତେ ରହୁଛେ? ଏଇଟା ଆସବା 4500ରେ। 4500 ଟଙ୍କାରେ ଆସି ଯାଉଛେ। ୟେଲୋ କଲରରେ ଆସବା, ସେଟା ଲାଇଟ କଲର ଅଛେ। ସେଟା ଲାଇଟ କଲର ଥିଲା, ଏଇଟା ଡିପ୍ ୟେଲୋ କଲରରେ ଆସି ଯାଉଛେ। ସେମ୍ 4500। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, କଲସି ଡିଜାଇନରେ। ଏଇଟା କଲସି ଡିଜାଇନରେ, ଏଇଟା ହଉଛେ ଆଞ୍ଚଲଟା। ଆଉ ଇତାର ଫୁଲ ବଡିଟା ଦେଖୁନ୍। ଡବଲ ସପ୍ଟାରେ ଆସି ଡବଲ ସପ୍ଟାରେ। ଏଥିରେ ବ୍ଲାଉଜ ପିସ୍ ନା ଆସେ। ସପ୍ଟା ଡିଜାଇନ ଲାଗି ନା? ସପ୍ଟା ଡିଜାଇନ ଲାଗି ବ୍ଲାଉଜ ପିସ୍ ନା ଆସେ, ଏଇଟା 5000ରେ ପାଇଯିବେ। 5000 ଟଙ୍କାରେ। ଦେଖୁନ୍ କେତେ କମ ପ୍ରାଇସରେ ଆସୁଛେ। ଡବଲ ସପ୍ଟା, ପୁରା ବହୁତ ସୁନ୍ଦର ଡିଜାଇନଟେ, ପୁରା କମ ପ୍ରାଇସରେ ମିଳିଯିବା। ଏ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ହଉଛେ ରାମା ଗ୍ରୀନରେ ବ୍ଲୁର କମ୍ବିନେସନ। କାମ ହେଇଛେ। ଧଡ଼ି ବାନ୍ଧ କାମ ହେଇଛେ। ଏଇଟା ହଉଛେ ଆଞ୍ଚଲଟା ତାର। ଆଉ ପୁରା ସାଇନିଂ କଲରରେ ଆସବା। ଦେଖୁନ୍, ଫୁଲ ବଡିଟା ବି ସାଇନିଂ, ଏଇଟା ବି ଆସବା 5000ରେ। ଏଇଟା 5000 ଟଙ୍କାରେ ଆସବା। ଦେଖୁନ୍, 5000 ଟଙ୍କାରେ ଏଇ କଲେକ୍ସନଟା ମିଳିଯିବା। ନେକ୍ସଟ ଆମେ ଦେଖମା, ଏଇଟା ଗୋଟେ ଷ୍ଟାର ସପ୍ଟାରେ ଦେଖୁନ୍। ଷ୍ଟାର ସପ୍ଟାରେ ବହୁତ ସୁନ୍ଦର କଲେକ୍ସନଟେ, ଗମଲା ଡିଜାଇନରେ ଷ୍ଟାର ସପ୍ଟା। ଆଉ ଇତାର ଆଞ୍ଚଲଟା ଦେଖୁନ୍, ଆଞ୍ଚଲ ବି ବହୁତ ବଢିଆ ଅଛି, ଚକ୍ର ଡିଜାଇନ ଉପରେ ଅଛି ନା? ଚକ୍ର ଡିଜାଇନ ଉପରେ। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଇତାର ପ୍ରାଇସଟା କେତେ ରହୁଛି? ଆସବା 5200ରେ। 5200 ଟଙ୍କାରେ ଆପଣମାନଙ୍କୁ ମିଳି ଯାଉଛି ଏଇ କଲେକ୍ସନଟା। ଏଇଟା ଗୋଟେ ଦେଖୁନ୍, ଏଇଟା ସବୁବେଲେ ତ ଆମର ଡିମାଣ୍ଡିଂ କଲେକ୍ସନ ରହିଛି। ଯେତେବେଲେ ବି ଆଇସି ଏଇଟା ଷ୍ଟକ୍ ନାଇଁ ଥାଏ, ଷ୍ଟକ୍ ଆଉଟ ହେଇଯାଇଥିସି ଶାଢୀ ମାନେ, ବହୁତ ଅର୍ଡର ବି ଅଛି। ଏଇଟା ହଉଛି ଆଞ୍ଚଲଟା ତା, ଆଉ ଏଇଟା ହଉଛି ଫୁଲ ବଡିଟା, କୋଣାର୍କ ଚକ୍ର ଉପରେ ଅଛି ଦେଖୁନ୍। ଆଉ ତାର ପ୍ରାଇସଟା କେତେ ଅଛି? ଏଇଟା ଆସବା 4500। 4500 ଟଙ୍କାରେ ଆପଣମାନଙ୍କୁ ଏଇ କଲେକ୍ସନଟା ମିଳିଯିବା। କୋଣାର୍କ ଥିମରେ ଏଇ କଲେକ୍ସନଟା ଆସି ଯାଉଛେ। ନେକ୍ସଟ ଆମେ ଦେଖମା, ଏଇଟା ଗୋଟେ ଦେଖୁନ୍। ଡିଜାଇନଟା ବି ଦେଖୁନ୍। ଏଇଟା ଡବଲ ବର୍ଡରରେ ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ। ଆଉ ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍, ଆଞ୍ଚଲ ତ ମସ୍ତ ଅଛି ପୁରା। ଆଉ ଫୁଲ ବଡିଟା ନର୍ତ୍ତକୀ, ଏଇଟା ଆସବା 6200ରେ। ଏଇଟା 6200 ଟଙ୍କାରେ ଆସବା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ କଲେକ୍ସନ ଆସିଗଲା ଦେଖୁନ୍, ସିଙ୍ଗଲ ବର୍ଡରରେ, ଲାଇଟ କଲରରେ ରେଡର କମ୍ବିନେସନ ଦେଖୁନ୍। ଇ କଲେକ୍ସନଟା ତ ବହୁତ ସୁନ୍ଦର ଲାଗବା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍, କେନ୍ତା କାମ ହେଇଛେ। ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ, ଦେଖୁନ୍ କେତେ ବଢିଆ କାମ ହେଇଛେ। ଏଟାର ପ୍ରାଇସ୍ କେତେ ଅଛି? ଏଇଟା ଆସବା 4500। 4500 ଟଙ୍କାରେ ସିଲ୍କ ବର୍ଡର। ଦେଖୁନ୍, ଧଡ଼ି କାମ ସାଙ୍ଗେ। ଏଇଟା ବଡି ବି ସପ୍ଟା ଆଉ ବର୍ଡରରେ ବି ସପ୍ଟା ଅଛି। ବର୍ଡରରେ ବି ସପ୍ଟା। ଏତାର ବ୍ଲାଉଜ ପିସରେ ବି ସପ୍ଟା ଆସବା ଦେଖୁନ୍। ବ୍ଲାଉଜ ପିସ୍ ବି ଆସି ଯାଉଛି ସପ୍ଟାରେ। ଦେଖୁନ୍। ଆଉ ସେଥିରେ ଦେଖୁନ୍ ସପ୍ଟା ଆସି ଯାଉଛି ଡିଜାଇନ। ଆଉ ଏତାର ପ୍ରାଇସଟା କେତେ ଅଛି? ଏଟା ଆସବା 4000। 4000 ଟଙ୍କାରେ ଏଇ କଲେକ୍ସନଟା ଆପଣମାନଙ୍କୁ ମିଳିଯିବା। ଦେଖୁନ୍ କେତେ କମ୍ କମ୍ ପ୍ରାଇସରେ ୟୁନିକ୍ ୟୁନିକ୍ ଡିଜାଇନ ଅଛି। ଆପଣମାନେ ଥରେ ଯଦି ବୈଷ୍ଣବୀ ହ୍ୟାଣ୍ଡଲୁମକେ ଭିଜିଟ କରବେ, ଆପଣମାନଙ୍କୁ A to Z ସବୁ କଲେକ୍ସନ ଦେଖବାକେ ମିଳିଯିବା। ବିଚିତ୍ରାପୁରୀ ବି ରେଡ୍ ବ୍ଲାକରେ ଆସି ଯାଇଛେ। ଦେଖୁନ୍, ବିଚିତ୍ରାପୁରୀର ଗୁଟେ ବହୁତ ସୁନ୍ଦର କଲେକ୍ସନଟେ ଆସି ଯାଇଛେ ରେଡ୍ ବ୍ଲାକରେ। ବହୁତ ଦିନ ବାଦ ଆମେ ବିଚିତ୍ରାପୁରୀର କଲେକ୍ସନ ଦେଖୁଛୁଁ, ସମ୍ବଲପୁରୀ ଦିନ ବି ଆସୁଛେ ଦେଖୁନ୍। ଆଉ ଆପଣମାନେ ଯଦି ନେବାରକେ ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। 5300ରେ ପାଇଯିବେ। 5300 ଟଙ୍କାରେ ବିଚିତ୍ରାପୁରୀ। ତାର ବାଦ ଏଇଟା ଗୋଟେ ଲାଇଟ କଲରରେ ଆସିଗଲା। ମଠା କଲରରେ। ମେରୁନ କଲର ଆସବା। ଏଇଟା ଧଡ଼ି ବାନ୍ଧ କାମ ହେଇଛେ ନା? ଧଡ଼ି ବାନ୍ଧ କାମ ହେଇଛେ। ଏଇଟା ହଉଛେ ଆଞ୍ଚଲଟା ତାର ଦେଖୁନ୍, ଏଇଟା ମେରୁନ କଲରରେ ଆଞ୍ଚଲ। ମେରୁନ କଲରରେ ଆଞ୍ଚଲ ଆସବା। ଆଉ ଫୁଲ ବଡିଟା ମଠା କଲରରେ। 4600 ଆସବା। 4600 ଟଙ୍କାରେ। ବହୁତ ଲୋକ ତ ମଠା କଲରର ଶାଢୀ ମାନେ ଦେଖମୁ କହୁଥିଲେ, ଦେଖୁନ୍ ଏଇଟା ଗୋଟେ ମସ୍ତ ଡିଜାଇନଟେ ଅଛି ମଠା କଲର ଉପରେ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଅଛି ବ୍ଲୁ କଲରରେ, ଏଇଟା ଗୋଟେ ମସ୍ତ ଲାଗୁଛେ ଦେଖୁନ୍। ଏଇଟା କେନ୍ସି ଶାଢୀ ବି ତ ଆଜିର ବାନି ନାଇଁ ପାରନ୍, ଏତେ ବଢିଆ ବଢିଆ କଲେକ୍ସନ ଆସି ଯାଇଛେ ଯେ। ଏଇଟା ସେ ହାତେ ବର୍ଡର ବାଲା ଅଛି ନା, ଏଇଟା ହଉଛେ ଆଞ୍ଚଲଟା ତାର ବୋଇତ ଡିଜାଇନରେ ଅଛି। ଆଉ ଏଟା ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଦେଖୁନ୍, ୟୁନିକ୍ ଡିଜାଇନ ସାଙ୍ଗେ ପୁରା ବ୍ଲାଉଜ ପିସ୍ ୱାର୍କ ଆସୁଛେ। ଏଟାର ପ୍ରାଇସଟା କେତେ? 6800ରେ। 6800ରେ। ଦେଖୁନ୍, ମାତ୍ର 6800 ଟଙ୍କାରେ ଦେଖୁନ୍, ଏଟା ହାତେ ବର୍ଡର ବାଲା ଆସି ଯାଉଛେ। ଏଟା ଗୋଟେ ଦେଖୁନ୍। ଏଟା ତାର ବାଦ 5000ରେ। ବ୍ଲାଉଜ ପିସ୍ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ 5000 ଟଙ୍କାରେ। 5000ରେ। ଦେଖୁନ୍, ଏଟା ହଉଛେ ଆଞ୍ଚଲଟା। ଆଉ ଏଇଟା ହଉଛେ ଦେଖୁନ୍, ବଡି ସାଙ୍ଗେ ସେମ୍ ଆସବା। ଏଇଟା ସିଙ୍ଗଲ ବର୍ଡର ରେ blouse piece work. Blouse piece work. ଆଉ ଇ ଶାଢ଼ୀର ଡିମାଣ୍ଡ ଟା ମଝିରେ ବହୁତ ଥିଲା ନା? ବହୁତ। ସେ ଲାଇଟ କଲର ଉପରେ ଗୋଟେ ଥିଲା। ଲାଇଟ କଲର ଉପରେ ଥିଲା। ଏଇଟା ତାର ଅରେଞ୍ଜ ରେ କଫି କଲର ଏଇଟା। ଦେଖୁନ୍, ଏଇଟା 5000 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ସବୁକୁ ଘିଞ୍ଚି ନେଇଯିବ। ଏଇଟା ଦେଖୁନ୍, ଥମ୍ବନେଲ ର ଶାଢ଼ୀ, ସିଙ୍ଗଲ ବର୍ଡର ରେ ବ୍ଲାଉଜ ପିସ୍ ୱାର୍କ ଆସବା ଦେଖୁନ୍। ଦେଖୁନ୍, ଥମ୍ବନେଲ ର ଶାଢ଼ୀଟା। ଏଇଟା ହଉଛେ ଆଞ୍ଚଲଟା। ଆଞ୍ଚଲ। ଆଉ ଏଇଟା blouse piece. Blouse piece work. ପୁରା ଡିଜାଇନର କଲେକ୍ସନ ମିତା ଲାଗୁଛେ ଦେଖୁନ୍। ଆଉ ଇତାର ଫୁଲ ବଡିଟା ଆମେ ଦେଖିନେମା ଦେଖୁନ୍, କେତେ ସାଫ କାମ ହେଇଛେ ଦେଖୁନ୍, ଡବଲ ମୟୂରରେ କାମ ହେଇଛେ। ଆଉ ଇତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ଆସବା 7000। 7000 ଟଙ୍କାରେ। ଏଇଟା ବି ଧଡ଼ି ବାନ୍ଧ କାମ ହେଇଛେ ଦେଖୁନ୍। ତାର ଗୁଟେ ଅରେଞ୍ଜ କଲର ବି ଆସବା, ଡିଜାଇନ ଟା ଟିକେ ଅଲଗା ଅଛେ। ଏ ଦେଖୁନ୍, ନୂଆ ଧଡ଼ି ସାଙ୍ଗେ ଆସବା ଦେଖୁନ୍। ଓ, ଧଡ଼ିଟା ଚେଞ୍ଜ ହଉଛେ ନା? ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏଇଟା ଥିଲା ବ୍ଲୁ କଲର ରେ, ଏଇଟା ଆସିଗଲା ଅରେଞ୍ଜ କଲର, ଅରେଞ୍ଜ ରେ ଏଇଟା ଗ୍ରୀନ ର କମ୍ବିନେସନ। ଏଇଟା ହଉଛେ ତାର ଆଞ୍ଚଲଟା। ଧଡ଼ିଟା ବି ତାର ୟୁନିକ୍ ଅଛେ ଦେଖୁନ୍। ଧଡ଼ିଟା ବି ୟୁନିକ୍ ଲାଗୁଛେ। ଦେଖୁନ୍। ଆଉ ଏଇଟା ବ୍ଲାଉଜ ପିସ୍ ରେ ଏଇଟା ବି ୱାର୍କ ଆସି ଯାଉଛେ ନା? ୱାର୍କ ଆସବା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ସେ ସେମ୍ ପ୍ରାଇସ୍ 7000 ଆସବା। ପୁରା ସେମ୍ ପ୍ରାଇସ୍ ରହୁଛେ 7000 ଟଙ୍କା। ଖାଲି ବର୍ଡର ଟା ଟିକେ ଟିକେ ଚେଞ୍ଜ ହଉଛେ। ଏଇଟା ଗୋଟେ ଦେଖୁନ୍, ତାର ରାମା ଗ୍ରୀନ କଲର ଦେଖିଥିଲା। ଏଇଟା ବି ଧଡ଼ି ବାନ୍ଧ କାମ ହେଇଛେ ଦେଖୁନ୍। ଆଜିକାଲି ତ ଏଇ ଧଡ଼ି ବାନ୍ଧ କାମ ବି ବହୁତ ଚାଲୁଛେ ଶାଢ଼ୀ ମାନେ। ଏଇଟା ହଉଛେ ଆଞ୍ଚଲଟା ତାର, ଦେଖୁନ୍ ପୁରା ଭରି ଭରି କାମ ଅଛେ। ଆଉ ଏଇଟା ହଉଛେ ଏଇଟା ଆସବା 5200 ରେ। ଫୁଲ ବଡି 5200 ଟଙ୍କାରେ ଆସି ଯାଉଛେ। 5200 ରେ। ଏ ଦେଖୁନ୍, ପରଭା ଡିଜାଇନ ର ଏଇଟା। ଦେଖମା, ଏଇଟା ପରଭା ଡିଜାଇନ ର ଗୋଟେ କଲେକ୍ସନ ଟେ ଦେଖୁନ୍। ଏଇଟା ଗୋଟେ ୟୁନିକ୍ ଲାଗୁଛେ ପୁରା। ଏଇଟା ପିନ୍ଧଲେ ତ ବହୁତ ବଢ଼ିଆ ଲାଗବା। 4300 ରେ ଆସବା। 4300 ଟଙ୍କାରେ। କମ ପ୍ରାଇସ୍ ରେ ପୁରା ମସ୍ତ ଲାଗବା ଏଇଟା ପିନ୍ଧଲେ। ପ୍ରାଇସ୍ ୱାଇଜ ଆପଣ ମାନେ ଦେଖବେ ବେଲେ ଇ କଲେକ୍ସନ ଟା ସବୁଥିରୁ ବେଷ୍ଟ ଅଛେ। ଆଉ ତାର ବାଦ ଏଇଟା ଗୋଟେ ଦେଖୁନ୍, ତାର ବ୍ଲୁ କଲର ଆସବା। ତାର କଲର ଅପସନ ରେ ଆସି ଯାଉଛି ନା? ସେଟା ଥିଲା ଗ୍ରୀନ କଲର ରେ, ଏଇଟା ଆସିଗଲା ବ୍ଲୁ କଲର ରେ। ଆଉ ଦେଖୁନ୍, ନବକୋଠି ରାମା ଗ୍ରୀନ ରେ। ଦେଖୁନ୍, ନବକୋଠିର ରାମା ଗ୍ରୀନ ଆସିଗଲା, ଧଡ଼ି ବାନ୍ଧ କାମ ହେଇଛେ। କଲେକ୍ସନ ଦେଖୁନ୍, ଆପଣ ମାନଙ୍କୁ କେନ୍ତା ଲାଗୁଛେ ଟିକେ ଦେଖୁନ୍। ଦେଖୁନ୍, ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା, ହାତୀ ଡିଜାଇନ ରେ ଆଞ୍ଚଲ ଦେଇଛେ ନା? ଡିଜାଇନ ରେ। ଫୁଲ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ଆସବା 6800 ରେ। 6800 ଟଙ୍କାରେ ଆସି ଯାଉଛେ। ଏଇଟା ଦେଖୁନ୍, ରାଉଣ୍ଡ ଟେରାକୋଟା ବକ୍ସ ବକ୍ସ ଡିଜାଇନ ରେ ଏଇଟା। ଏଇଟା ବକ୍ସ ପ୍ୟାଟର୍ନ ଉପରେ ରାଉଣ୍ଡ ଟେରାକୋଟାରେ ଆସିଗଲା। ଆଞ୍ଚଲ ବି। ଏଇଟା ହଉଛି ତାର ଆଞ୍ଚଲଟା, ଆଉ ଏଟାର ଫୁଲ ବଡି ସେମ୍ ପୁରା ରହୁଛି ନା, ଆଞ୍ଚଲ ଆଉ ବଡି। ଆଉ ତାର ପ୍ରାଇସ୍ ଟା କେତେ ରହବା? ଏଇଟା 5500 ରେ ଆସବା। 5500। କଲର କମ୍ବିନେସନ ଆସବା। ଦେଖୁନ୍, ତାର ତିନିଟା କଲର ଅପସନ। ପିଙ୍କ ରେ ଥିଲା। ସେଟା dark pink. Light pink, baby pink ରେ। ଆଉ ଏଇଟା ବ୍ଲୁ ଆସବା, ଏଇଟା ରାମା ଗ୍ରୀନ ରେ ବ୍ଲୁ ଆସବା। ସେମ୍ ପ୍ରାଇସ୍ ରହୁଛି ନା ସବୁ? ସେମ୍ ପ୍ରାଇସ୍ ରହବା। ପ୍ରାଇସ୍ ଟା ସବୁ ସେମ୍ ରହୁଛି, 5000 ଟଙ୍କାରେ ଆସି ଯାଉଛି। ଚଉଡ଼ା ଧଡ଼ିରେ। ଏଇଟା ଗୋଟେ ଆସିଗଲା ଚଉଡ଼ା ବର୍ଡର ରେ ଦେଖିଦଉନ୍। ଏଇଟା ଅଛି, ଏଇଟା ସେ ହଲ୍ ଲଙ୍ଗଳ ଡିଜାଇନ ରେ। ଏଇଟା ହଉଛି ଆଞ୍ଚଲଟା ତ ନା? ଚଉଡ଼ା ବର୍ଡର ରେ। ଏଇଟା ଆସବା 6000 ରେ। 6000 ଟଙ୍କାରେ। ଦେଖୁନ୍, 6000 ଟଙ୍କାରେ ଏଇ କଲେକ୍ସନଟା ଆପଣମାନଙ୍କୁ ମିଲି ଯାଉଛି। ଏଇଟା ଶଗଡ଼ ଗାଡ଼ି ଅଛି, ଏଇଟା ଅଛି ହଲ୍ ନଙ୍ଗଲ, ଘୋଡ଼ା ଗାଡ଼ି, ଏଇଟା ଅଛି ସେ ପୁରା ୱାସ୍ ଥିମ୍ ରେ ପୁରା ଅଛି ନା। ଏଇଟା ଆସିଗଲା ଦେଖୁନ୍, ଏଇଟା ଗୋଟେ, ଏଇଟା ହଉଛି ଆଞ୍ଚଲଟା ତାର, କଫି କଲର ରେ ଆଞ୍ଚଲ ଅଛି। କଫି କଲର ରେ। ଆଉ ଏଇଟା ହଉଛି ଫୁଲ ବଡି। ଫୁଲ ବଡିଟା ହେନ୍ତା ଆସବା। ଏଇଟା ଆସବା 4500 ରେ। ଏଇଟା 4500 ଟଙ୍କାରେ ଏଇ କଲେକ୍ସନଟା ଆପଣମାନଙ୍କୁ ମିଲି ଯାଉଛି। ଷ୍ଟାଣ୍ଡାର୍ଡ ବର୍ଡର ରେ ଦୀପ ଡିଜାଇନ ରେ ଅଛେ। ଦୀପ ଡିଜାଇନ ରେ ଆସିଗଲା। ଆଉ ଏଇଟା ହଉଛି ତାର ଆଞ୍ଚଲଟା ବି ସାଇନିଂ ଅଛି ପୁରା। ଛୋଟ ଛୋଟ କାମ ହେଇଛି। ଆଉ ଏଟାର ପ୍ରାଇସ୍ ଟା କେତେ ରହୁଛି? ଏଇଟା ଆସବା 5500 ରେ। 5500 ଟଙ୍କାରେ ଏଇ କଲେକ୍ସନଟା ଆପଣମାନଙ୍କୁ ମିଲି ଯାଉଛି। ଏଇଟା ଗୋଟେ 3D pattern ରେ ଆସିଗଲା, ଦେଖୁନ୍। ସାଇନିଂ ବର୍ଡର ଅଛି ନା ପୁରା? ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା। 4000 ରେ। 4000 ଟଙ୍କାରେ ଆସି ଯାଉଛି। ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟ ରେ ଏଇଟା ଆସବା। ଛୋଟ ପ୍ରିଣ୍ଟ ଉପରେ ଏଇଟା ଗୋଟେ ବହୁତ ବଢିଆ ଲାଗବା। ବାଇଗନୀ କଲର ର, ଏଇଟା ଆସବା 4500 ରେ। 4500 ଟଙ୍କାରେ। ବାଇଗଣୀ କଲର ର ଆଞ୍ଚଲ ଆଉ ଏଇଟା ଧଡ଼ିଟା ରହୁଛି ରେ। ଏଇଟା ହଉଛି ଫୁଲ ଆଞ୍ଚଲଟା ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ମେହେନ୍ଦି ଗ୍ରୀନ କଲର ରେ, ମେହେନ୍ଦି କଲର ରେ ଦେଖୁନ୍, କଲର ଟା ବି ବଢିଆ ଲାଗୁଛି, କଲର କମ୍ବିନେସନ। ଆଉ ପ୍ରାଇସ୍ ଟା କେତେ ରହବା ଏଇଟା? ସେଟା 4500 ଆସବା। 4500 ଟଙ୍କା। ଏଇଟା ଦେଖୁନ୍, ସିଙ୍ଗଲ ରେ ମାଛ ଧଡ଼ିରେ ଆସବା ଦେଖୁନ୍। ଏଇଟା ସିଙ୍ଗଲ ବର୍ଡର ରେ ମାଛ ଧଡ଼ି। ମାଛ ଧଡ଼ି। ଏଇଟା ଆସବା 5000 ରେ। ଏଇଟା ଗୋଟେ ପୁରା ୟୁନିକ୍ ଲାଗଲା। ଏଇଟା ହଉଛି ଆଞ୍ଚଲଟା ତାର। ଆଉ ଏଇଟା ହଉଛି ଫୁଲ ବଡି ରେ ଦେଖୁନ୍। ସିଙ୍ଗଲ ବର୍ଡର ରେ ମାଛ ଧଡ଼ି ତ ମିଲବାର ବହୁତ କଡ଼ା ହେ। ଏଇଟା ଗୋଟେ ଆସିଗଲା ସିଙ୍ଗଲ ବର୍ଡର ରେ ମାଛ ଧଡ଼ି। ଏଇଟା ଗୋଟେ ଦେଖୁନ୍, ଏଇଟା ହଉଛି ପେରେ ପେରେ ଡିଜାଇନ ରେ ଆସବା। ଲାଇଟ କଲର ଉପରେ ଦେଖୁନ୍, ଲାଇଟ ରେ ଏଇଟା ପିଙ୍କ କଲର କମ୍ବିନେସନ। ଆଞ୍ଚଲଟା ଅଛି କଫି କଲର ରେ। କଫି କଲର ରେ। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଏଇଟା ଆସବା 4800 ରେ। 4800 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ଅଛି ରେଡ୍ ଏଇଟା ଡିଜାଇନ ଅଲଗା ଅଛି। ଗ୍ରୀନ ର କମ୍ବିନେସନ। ଦେଖୁନ୍। ଏଇଟା ବି ପେରେ ପେରେ ଅଛି, ବାକି ଡିଜାଇନ ଟା ଟିକେ ଅଲଗା ଅଛି। ଡିଜାଇନ ଅଲଗା ଅଛି, ଦେଖୁନ୍। ଏଇଟା ହଉଛି ସେଟା ପ୍ଲେନ ରେ ଅଛି, 3D ରେ ଅଛି। ଏଇଟା କାମ ହେଇଛେ। ଏଇଟା ହଉଛି ଫୁଲ ବଡିଟା। ଆଉ ଏଇଟା 5300ରେ ଆସବା। 5300 ଟଙ୍କାରେ ଏଇଟା ଆପଣମାନଙ୍କୁ ମିଲି ଯାଉଛି। ଇନୁ ତ ଏନ୍ତା ଦେଖୁନ୍ ବହୁତ ସାରା କଲେକ୍ସନ ଅଛେ, ଉପରେ ବି ବହୁତ ସାରା କଲେକ୍ସନ ଲଗା ହେଇଛେ। ଦେଖୁନ୍, ସପ୍ଟା ଡିଜାଇନ ଉପରେ ଆପଣମାନଙ୍କୁ ଯେନ୍ଟା ଭଲ ଲାଗୁଛେ ମାନେ ବି ଦେଖୁନ୍ ପାଇଯିବେ। ଉପରର ବି ଯେନ୍ ସେଟା ଭଲ ଲାଗବା, ଆପଣ ମାନେ ସ୍କ୍ରିନଶଟ ନେବେ। ହଁ, ସ୍କ୍ରିନଶଟ ନେଇକରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନରେ ଫ୍ଲେକ୍ସ ହଉଛେ, ଇନୁ ପଠେଇଦେଲେ ଫୁଲ ଶାଢୀର ଫଟୋଟା ଆପଣମାନଙ୍କୁ ମିଲିଯିବା ଆଉ ପ୍ରାଇସ୍ ବି ମେନସନ କରିଦେବେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।